ପରିଚୟ ଧନେଶ୍ୱର ନାଥ, ତବଡ଼ା ପଞ୍ଚାୟତ, କେରମେଲି ଗାଁ। ମୁଇଁ ଦୀର୍ଘ 30 ବଛର ହେଲାନ ନିଜେ ଗଛ୍ ଜଗଉଛେଁ, ଅର୍ ସେ ଗଛ୍ଟା ମୋର୍ 50,000 ଗଛ୍ ହେଇସାରଲାନ। ସେ ଗଛ୍କେ ଯତ୍ନ ନେବାର୍ ଲାଗି ମୁଇଁ ଗୁଟେ ଭାବନାଟେ, ତାର୍ ଆଘୁ ମତେ 48 ବଛର ହଉଥିଲା 2009ରେ, ମୁଇଁ ଗଛ ଲଗାଅ ଜୀବନ ବଞ୍ଚାଅ କେଁ ମୁଇଁ ସନ୍ଦେଶ ଦେବାର୍କେ ବାହାରି ପଡ଼ଲି। ବାହାରବାର୍ ଆଘରୁ ମତେ ଅନୁମତି ନାଇଁ ମିଲୁଥାଇ ମୋର୍ ଘର, ମୋର୍ ସ୍ତ୍ରୀର। ବେଲେ ମୋର୍ ବଡ଼କା ଝିଅ କହେଲା, "ମା, ଆକ୍ସିଡେଣ୍ଟ ହେବାର୍ ଥିଲେ ସହେଲା ବରଗଡ଼ ତ ସାଇକେଲେ ଯାଉଛନ୍, ଇଟା ବାରମ୍ବାର କହୁଛନ୍, ବେଲେ ଇଟା ତାକର୍ ମନେ ନାଇଁ କହେବା, ଇଟା ସେ ମହାପ୍ରଭୁର କିଛି ତାକତ୍ ଥିବା, ବେଲେ ନହେଲେ ଯଦି ଆମେ ତାର୍ କଥାକେ ନାଇଁ ଶୁନମା ବେଲେ ବିପଦ ବି ପଡ଼ିପାରେ।" ତ ଅନୁମତି ମୋର୍ ମିଲିଗଲା ମୋର୍ ସ୍ତ୍ରୀନୁ, ତେନ୍ ମୁଇଁ ବାହାରି ପଡ଼ଲି। ଇଟା ଗଲି, ଚାଲତେ ଚାଲତେ ଗଲି ଯେ ବାଟେ ଘାଟେ ବହୁତ ଭୁକେ ବି ମରିଛେଁ, ମତେ କିଏ ଚିହ୍ନି ନାଇଁ ପାରଲେ। ତେଣୁ ଜବଲପୁର ଗଲି ବଲକେ ସିଟି ଚ୍ୟାନେଲ୍ ମାନକେ ଦେଖେଇ ବସଲେ ମୋର୍ ବିଷୟରେ, ଅର୍ ଖବର କାଗଜରେ ବାହାରି ପଡ଼ଲା। ତାର୍ ଆଗକେ ମୁଇଁ ଗଲି, ଦେଖଲି 2009ରେ କେନ୍ସି ଅଫିସର ପାର୍ଟି ମାନଙ୍କର ବି ଭେଟ୍ ନାଇଁ ପଡ଼ି ପାରବା। ବେଲେ ଦିଲ୍ଲୀ ଯାଇକରି ଇଟା ହେଲା, ମୋର୍ ଏସିଡିଟି ଏତ୍କି ବଢ଼ିଗଲା ଯେ ମୁଠେ ଖାଇଲେ ବି ଟାଇମ୍ ଥି ଖାଇ ନାଇଁ ପାରୁଥାଇ। ବେଲେ ଦିଲ୍ଲୀ ନ ଗୁଟେ ଡାକ୍ତରଟେ କହେଲେ, "ତୁଇ ଆଗକେ 100 କିଲୋମିଟର ଗଲେ କେନ୍ସି ମହାପ୍ରଭୁ ତୋର୍ ରକ୍ଷା କରି ନାଇଁ ପାରନ୍, ନାଇଁ ବାଞ୍ଚୁ।" ମୋର୍ ଭାବନା ଆସ୍ଲା, କିଛି କଥା ନାଇଁ, ମୋର୍ ଆତ୍ମବିଶ୍ୱାସ ଥିଲା କି ମୁଇଁ ଯିମି, ବେଲେ ରାମଦେବ ବାବା ନ ଭେଟ୍ ପଡ଼ମି ବୋଲିକି ମୋର୍ ଭାବନାଟେ ଆଉଥିଲା। ଆଗକେ ବଢ଼ି ଚାଲଲି, ରାମଦେବ ବାବା ନ ଭେଟ୍ ହେବାର୍କେ ମତେ 4 ଦିନ ଲାଗଲା, ସେନ ଭେଟ୍ ହେଇ ନାଇଁ ଦେଲେ, ତ ମୋର୍ ନିଜର୍ ବପୁତି ରାମଦେବ ବାବା ନ ଭେଟ୍ ପଡ଼ଲି। ତାର୍ ପରେ ମୁଇଁ ଆଗକେ ବଢ଼ଲି ଆଉ ଦେଖଲି ଯେ ଶାନ୍ତି କୁଞ୍ଜ ବୋଲିକି ଗୁଟେ ଜାଗାଟେ ଅଛେ, ମତେ ସେନ ଝନ୍ଦୁ କହେଲେ, ତ ଶାନ୍ତି କୁଞ୍ଜ ଲେଖା ହେଇଛେ, ଗାୟତ୍ରୀ କୁଞ୍ଜ ଲେଖା ହେଇଛେ। ସେନ ମତେ ରାତି 11 ବାଜି ଯାଇଥିଲା ନ, ମୁଇଁ ଭାବଲି ଇନ ଟିକେ ବିଶ୍ରାମ ନେଲେ ହେବା ବଲି। ମୁଇଁ ସେନ କହେଲି କାଉଣ୍ଟର ନ, "सर, मेरे को जाना है बद्रीनाथ तक, यहाँ आपके आंगन में मैं सो जाऊँ।" ତ ସେ ଅଟକିଲେ, ଟିକେ ଭାବଲେ, ତେଣୁ ସେମାନେ ମତେ ଗୁଟେ ରୁମ୍ଟେ ଦେଲେ, ସେନ ଚାର୍ ଲୋକ୍ ଥିଲୁ। ଯେ ସେ ରୁମ୍ ନ ମୁଇଁ ଯେନ୍ଟା ଝୁଲଝୁଲୁ ପଲାମି ବୋଲୁଥିଲି, ସେନ ମୁଇଁ 4 ଦିନ ଅଟକି ନେଲି। ତ ମତେ ଏନ୍ତା ଲାଗଲା, ସେ ଶାନ୍ତିକୁ ପୁରା ଶାନ୍ତିମୟ ସ୍ୱର୍ଗକେ ମୁଇଁ ପଲେଇ ଆଇଲି ନ ବାଗିର୍ ଲାଗଲା। ସେ ଟାଇମ୍ରେ ଝନେ କଟିକିଆ ଝନେ କହେଲେ, ଗାୟତ୍ରୀ ପରିବାରର, ତୁମର ବରଗଡ଼ର ଇନ ତିନ୍ ଚାର୍ ଲୋକ୍ ରହୁଛନ୍ ବଏଲେ। ତ ସେନ ଝିଅ ଯୁଡ଼େ ଭେଟ୍ ପଡ଼ଲେ, ତ ଆଉ ତାର୍ ପରେ ତ ଚୈତନ୍ୟ କୁମାର ସାହୁ, ଏମାନେ ଥିଲେ, ଆଉ ସେ ଝିଅ ଯୁଡ଼େ ଥିଲେ। ତାକର୍ ନ ଭେଟ୍ ପଡ଼ଲେ, ମତେ ବହୁତ ଉସତ୍ ଲାଗଲା। ତାର୍ ପରେ ସେନ 4 ଦିନ ଅଟକି କରି ମୁଇଁ ଆଗକେ ବଢ଼ଲି। ଆଗକେ ବଢ଼ଲି ବଲକେ ସେନ କାଁ ହେଲା, ଗୁଟେ ଜାଗା ନ ମୁଇଁ ରୋଡ୍ ଆଏ ବଲକେ ମୁଇଁ ଯାଇଛେଁ, ଆଉ ସେ ମନ୍ଦିର୍ ନ ଗୁଟେ ରହେଲି, ସେ ମନ୍ଦିର୍ ନ ଚୁରି ହେଇଥିଲା। ତ ସେ ମନ୍ଦିର୍ ନ ଚୁରି ହେଇଥିଲା ବଲକେ ମତେ ଜାଗା ନାଇଁ ଦେଲେ। ସେନ ପୁଲିସ୍ ଗାର୍ଡ ଥିଲେ, ପୂଜାରୀକେ କହେଲି ଯେ ମୁଇଁ କହି ନାଇଁ ପାରେ। ତେଣୁ ଫେର୍ ବାଟେ ବାଟେ ଫେର୍ ଏନ୍ତା ବାଟେ ଅଭୟାରଣ୍ୟ ଥିଲା ସେନ। ଯେ ବାଟେ ଯାଉଛେଁ, 15 କିଲୋମିଟର ଗଲି ନ, କେନ୍ସି ଗାଁ ବସ୍ତି ନାଇଁ ଭେଟ୍ ପଡ଼ଲା। ମୋର୍ ଆଖି ପାଏନ୍ ବାହାରି ପଡ଼ଲା, ହେ ମହାପ୍ରଭୁ, ତୁଇ ମତେ ପଠେଇଛୁ। ବେଲେ ସେ ଟାଇମ୍ ଥି ହାତୀର ଉପଦ୍ରବ ହଉଥିଲା, ହାତୀମାନେ ହଉଥିଲେ, ଗାଁ ଲୁକେ ଭଟାକେ ନାଇଁ ବାହାରୁଥେ, ଡର୍ ଥିଲା। ବେଲେ ସେନ ମୁଇଁ ଗୁଟେ ବଡ଼୍ ପଖନ୍ ତଲେ ରହେଲି। ହାତୀ ଯଦି ଉପରୁ ଆସ୍ବା ବେଲେ ବି ମୁଇଁ ସୋର୍ ପାଏମି। ତଲୁ ଆସ୍ଲାଟି ସୋର୍ ମିଲବା ବୋଲିକରି। ତ ଏନ୍ତା କରିକରି ମୁଇଁ ଟିହରି ଗଢ଼ୱାଲ ଗଲି। ଟିହରି ଗଢ଼ୱାଲନ ଚିପକୋ ଆନ୍ଦୋଳନର ନେତା ସୁନ୍ଦରଲାଲ ବହୁଗୁଣା, ତାକର୍ ସାଙ୍ଗେ ମୁଇଁ ଭେଟ୍ ପଡ଼ଲି। ଏନୁ ମୁଇଁ ଫିରଲା ବେଲକେ ଟ୍ରେନ୍ରେ ପଲେଇ ଆଇଲି। କେତେ ସାଲର କଥା ହେ? 2009। ଚାଲତେଲିଟା ଯାଇଥିଲେ ସାନ୍ଦିକନ୍। ଯେ ଇଆଡ଼େ ସିଆଡ଼େ ଟିକେ ଟିକେ ହେଇଥିବା, କାଏଁ।